ଆଜ୍ ମୋର୍ ମନ୍ ଟିକେ ଚାଉମିନ ଖାଇବାର୍ କେ ମନ୍ ଲାଗୁଥିଲା। ମୁଇଁ ପଲେଇ ଆସଲି ସାଲେଦମକି ଛକ୍କେ। ଆମର ଅର୍ଡର ଗୁଟେ ଦେଇଦେସି, ସାଦାଟା ଗୁଟେ ବନାବ ବୋଲିକରି। ମୁଇଁ ଟିକେ ମୋର୍ ଚେହେରାକେ କ୍ୟାମେରା ନୁ ଟିକେ ଟିକେ ଦେଖୁଥିସି, କେନ୍ତା ଅଛେ ବୋଲିକରି। ଇଆଡ଼େ ଟିକେ ଦେଖମା ରେ ବୁଆ ଏକା। ଦେଖ, ଇ ବିଚରା କେନ୍ତା ଲମା ଲମାଟା ଧୋପ୍ ଧୋପ୍ଟା ଦେଲାନ କଢ଼େଇ ନ ପକେଇ। ଇହାଦେ ଗୁଟର ଗୁଁ, ଗୁଟର ଗୁଁ କରି କରି ଦଉଛେ ଖଡ଼ଖଡ଼େଇ। ଦେଖ, ବିଚରା କେନ୍ତା କରି ହଲେଇ ଦଉଛେ, ଫେର୍ ଦୁଇଟା ଦେଲା। ଇଟା ଗୁଟେ ଖାଲି ଖାଇବାର୍ ଲାଗି ଅର୍ଡର ଅଛେ, ଆମର୍ ଘରକେ ହିଁ ନେବୁନ ଇଖେନେ। ଦେଖ, ଇ ବିଚରା କେନ୍ତା ଇହାଦେ ଖାଲି ଦେବାନ ରଗଡ଼ି, ଇଆଡ଼୍ ସିଆଡ଼୍, ଇଆଡ଼୍ ସିଆଡ଼୍ କରି ଦଉଛେ ରଗଡ଼ି। ଇଆଡ଼େ ମୁଇଁ ଟିକେ ଇଆଡ଼େ ଦେଖି ପକାସି, ଇଆଡ଼େ ଟିକେ ବେକ୍ କରି କରି ଦେଖମା ଚଲ। ଦେଖ, ଇଟା ଲାଲ୍ ଗୁଲୁ ଗୁଲୁଟା କାଁ କାଣା ପକେଇଦେସି ରେ ବୁଆ, ଫେର୍ ଗୁଟେ କାଣା ଗୁଟେ ପକେଇଦେସି ଲାଲ୍ଟା। ଇଆଡ଼େ ତିନିଟା ପକେଇଦେଲାନ ଚିଲି ସକ୍ସ ଆଉ କାଁ କାଣା କରିକି ଦେସି ପକେଇ, ଫେର୍ ଦେସି ହନ୍ଦଲେଇ, ଢୁଡାକେ ଦେସି ହନ୍ଦଲେଇ, ଯେନ୍ଟା କି ଲାଲ୍ ଗୁଲୁ ଗୁଲୁ ହେଇଯାଏସି। ଇହାଦି ଆମେ ଟିକେ ଦେଖମା ଚାଲ। ଆଉ ବିଚରା ଇହାଦି ଇଟା ଜଣେ ଆଏସି, ପାର୍ସଲ ଟିକେ ଦେବ କେ ମଞ୍ଚୁରିଆନ ବୋଲିକରି କହେସି। ତ ବିଚରା କାଁ କାଣା ମିଶେଇକରି ଦେଇଦେସି। ଧର୍ ରେ ବାବୁ, ତୋରଟା ହେଇଗଲାନ। ଏଇଟା ଆମର ପାର୍ସଲ ଇହାଦି ରେଡି ହେଇଗଲା, ଯେନ୍ଟା କି ଲମା ଲମାଟା ଦେଖି ପାରୁଥିବ। ଚାଉମିନ କେନ୍ତା ହେଇଗଲା ଯେ ଲାଲ୍ ଗଲ ଗଲ। ମୋର୍ ଭିଡିଓ ଭଲ୍ ଲାଗଲେ ଫଲୋ ଟେ କରି କରି ଲାଇକ୍ ଟିକେ କରିଦେବ।